ହାଇ ଫ୍ରେଣ୍ଡସ୍, ସମ୍ବଲପୁରୀ ଝଲକ ଚ୍ୟାନେଲ୍‌କେ ଆଉ ଥରେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ତ ଆଜକା ମୁଇଁ ଆପଣମାନଙ୍କୁ ବତାମି କି ମାନେ ବିଜୁ ପକ୍କା ଘର ଯୋଜନାର ଲିଷ୍ଟ କାହାର କାହାର ନାଁରେ ଆସିଛେ, ଆପଣମାନେ କେନ୍ତି ଚେକ୍ କରବେ ଯେ ମୋବାଇଲରେ। ତ ଆପଣମାନଙ୍କୁ ସେ ଭିଡ଼ିଓଟା ଆଜକା ଫୁଲ୍ ପ୍ରୋସେସ୍ ବତାମି, କେନ୍ତି କେନ୍ତି କାଣା କରବେ ଆଉ କେନ୍ତି ଲିଷ୍ଟ ଚେକ୍ କରବେ। ତ ଚାଲ, ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ମୁଇଁ ଆପଣମାନଙ୍କୁ ଗୁଟେ କଥାଟି କହେମି କି ଯଦି ଭିଡ଼ିଓ ଭଲ୍ ଲାଗଲା ଆଉ ଆପଣଙ୍କର ଦୈନନ୍ଦିନ ଜୀବନରେ କିଛି ଯଦି ହେଲ୍ପଫୁଲ୍ ରହୁଛେ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ଭିଡ଼ିଓକେ ଲାଇକ୍‌ଟେ ଜରୁର କରୁନ୍, ଠିକ୍ ଅଛେ? ତ ଠିକ୍ ଅଛେ, ମୁଇଁ କ୍ରୋମ୍ ବ୍ରାଉଜର୍ ଓପନ୍ କରିଦେଇଛେଁ। ତ ଆପଣ ସର୍ଚ୍ଚ ନିକେ ଯାଇକରି ଆମେ ସର୍ଚ୍ଚ କର୍ମା କି ବିଜୁ ପୁକ୍କା। ଆମେ ସମ୍ବଲପୁରୀରେ ଯଦି ପଢ଼୍ମା ବେଲେ ପୁକ୍କା ହେବା, ହେଲେ ପକ୍କା ହେଲା। ତ କେତେଟା ଜିନିଷ୍ ଅଛେ ସମ୍ବଲପୁରୀ ପୁରା ପ୍ରୋନାଉନ୍ସିଏସନ୍ ହେନ୍ତା ନା ବାହାରେ, ତ ଇଂଲିଶ ହିସାବେ ଯଦି ପଢ଼୍ମା ହେଲେ ପୁକ୍କା ହେବା, ଠିକ୍ ଅଛେ? ତ PUCCA ହେବା, ହେଲା, ପୁକ୍କା ଘର୍ ବିଜୁ ପକ୍କା ଘର୍ ଯୋଜନା ଲିଷ୍ଟ, ଠିକ୍ ଅଛେ? ତ ଆମେ ସର୍ଚ୍ଚ କରିଦେମା, ହେଲା। ଦେଖୁନ୍, ବହୁତ ସାରା ୱେବସାଇଟ୍ ପଲେଇ ଆସି, କାଏଁସି କି ଯେନ୍ ଅଫିସିଆଲ୍ ୱେବସାଇଟ୍ ନୁ ବାହାରିସି ସେନୁ ତ ସେଟା ଦୁସରା କଥା ସେଟା, ବାକି ଅଲଗା ୱେବସାଇଟ୍, ସେଥିନ୍ ମାନେ କିଛି ସେଥିର୍ ରିପୋର୍ଟ, ମାନେ କିଛି ବ୍ଲଗ୍, କିଛି ଟିପ୍ସ ଲେଖି ଦେଇଥିସନ୍ ବେଲେ ସେଟା ମାନେ ବି ଆଗନୁ ବିଲ୍ ବାହାରି ପଡ଼୍ସି, ସେନ୍କେ ଆମେ ଯିବା ନାଇଁନ। ଆମେ ଯିମା, ମୁଇଁ ଫୁଲ୍ ପ୍ରୋସେସ୍ ବତଉଛେ, କେନୁ କ୍ଲିକ୍ କର୍ମା ଯେ ସେଟା ଦେଖେଇ ଦଉଛେ, ହେଲା। ଦେଖୁନ୍, ବେନିଫିସିଆରୀ ଡିଟେଲ୍ସ ଯେନ୍ ଲେଖା ହେଇଛେ, ଆଉ ୱେବସାଇଟ୍‌ର ନାଁ ଯେନ୍ଟା ଅଛେ, https double slash ରହିକରି rhreportingnac.in ଯେନ୍ ଅଛେ, ହେଲା। ତ ଇନୁ ଆମେ କ୍ଲିକ୍ କର୍ମା, ହେଲା। ତ କ୍ଲିକ୍ କରିଦଉଁ। ପଲେଇ ଆସ୍ଲାନ। ଆପଣ କାଁ କରିବେ, ଇନ୍କେ ଆସ୍ଲା ପରେ, ରାଇଟ୍ ସାଇଡ଼୍‌ରେ ଏଟା କଲମ୍ ଚିହ୍ନା ଅଛେ, ଲାଇନ୍ ଚିହ୍ନା ଯେନ୍ ଅଛେ, ଦେଖୁନ୍, ହଁ, ଇନ୍କେ ଯାହେଲା ବେଲେ ହୋମ୍, ଲେଫ୍ଟ ସାଇଡ଼୍ ହୋମ୍ ଯେନ୍ ଅଛେ, ହେନ୍କେ ଆମେ କ୍ଲିକ୍ କର୍ମା। ଟିକେ ସ୍ଲୋ ଅଛେ ନେଟ୍, ସେଥିର୍ଲାଗି ମାଫ୍ କରିବେ ଟିକେ। ଦେଖୁନ୍, 2 ନମ୍ବରରେ ଯେନ୍ଟା ଅଛେ ରିପୋର୍ଟ ବୋଲି ଯେନ୍ ଲେଖା ହେଇଛେ କେଁ, ତ ରିପୋର୍ଟ ନୁ ଆମେ କ୍ଲିକ୍ କର୍ମା। ଦେଖୁନ୍, ତାପରେ ଦେଖୁନ୍, ଫାର୍ଷ୍ଟ ଅଛେ year wise house completed report, ତାପରେ ସେକେଣ୍ଡରେ ଅଛେ high level physical progress report। ତ ଆମେ ସେକେଣ୍ଡରେ କ୍ଲିକ୍ କର୍ମା, high level physical progress report ଯେନ୍ ଅଛେ। ତ ଦେଖୁନ୍, ଇନୁ ଆମର୍ ଏନ୍ତା କିଛି, ମାନେ ପଲେଇ ଆସ୍ଲା ଇଣ୍ଟରଫେସ୍‌ଟେ। ତ ଆପଣମାନେ କାଁ ଇନୁ ଉପରଟା ଯେନ୍ତା ଅଛେ ସେନ୍ତା ରହିଦେବେ, ହେଲା। ସେକେଣ୍ଡରେ ଅଛେ ଦେଖୁନ୍, ପ୍ରଧାନମନ୍ତ୍ରୀ ଆବାସ ଯୋଜନା ଗ୍ରାମୀଣ, ମାନେ ଆମକୁ ଚେକ୍ କରବା ଅଛେ ବିଜୁ ପକ୍କା ଘର ଯୋଜନା ଲିଷ୍ଟ, ହେଲା। ତ ଆପଣମାନେ ଇନକେ ସେକେଣ୍ଡ ଯୋଉ ମଝିରେ ଅଛେ, ଇନକେ କ୍ଲିକ୍ କରବେ। ଦେଖୁନ୍, ତାପରେ ଇନୁ ବହୁତ ସାରା ଯେତେଟା ଯୋଜନା ଲିଷ୍ଟ ଅଛେ, ସବୁ ପଲେଇ ଆସ୍ବା। ଯେନ୍ ସ୍କିମ୍ ମାନେ ଭିଲ୍ ଗଭର୍ନମେଣ୍ଟ ଦ୍ୱାରା ପ୍ରୋଭାଇଡ଼ କରାହେଇଛେ, ସବୁ ପଲେଇ ଆସ୍ବା। ତ ଆପଣମାନେ ଇନୁ ଆମେ ଖୋଜ୍ମା ଯେନ୍ଟା ଆମେ ଚାହୁଁଛୁଁ, ହେଲା। ଦେଖୁନ୍, ଆଦିମ ଜନତା, ଏଟା ମାନେ କେତେ ବହୁତ ଅଛେ, ହେଲା। ତ ଆମେ ବିଜୁ ପୁକ୍କା ଘର ମୁଇଁ କହିଥିଲି ନା, ଦେଖୁନ୍, ବିଜୁ ପୁକ୍କା ଘର, PUCCA ପୁକ୍କା ଘର, ପକ୍କା ଘର ବୋଲି ଆପଣ ସର୍ଚ୍ଚ ନାଇଁ କରବେ, ହେଲା, ଫିର୍ ବି ଆସ୍ବା, ହେନ୍ତା କିଛି ନାଇଁ। ଆକ୍ଚୁଆଲି ଆମରଟା ୱେବସାଇଟ୍ ଯେନ୍ଟା ରିସିଭ୍ କରବା କିୱାର୍ଡ଼ସ୍ ଯେନ୍ଟା ଆମକୁ ବିଜୁ ପୁକ୍କା ଘରକେ, ତ ଆମେ ଇନୁ ସିଲେକ୍ଟ କର୍ମା। ତ ଦେଖୁନ୍, 3 ନମ୍ବରରେ ଅଛେ, ଅଲ୍ ଷ୍ଟେଟ୍ ଅଛେ। ତ ଆମେ ଅଲ୍ ଷ୍ଟେଟ୍ କରବାର୍ ନାଇଁନ, ନିଜର୍ ଷ୍ଟେଟ୍ରେ ଦେଖବାର୍ ଅଛେ। ଆଉ ନିଜର୍ ବ୍ଲକ୍ର, ନିଜର୍ ଗ୍ରାମ ପଞ୍ଚାୟତର, ନିଜର୍ ଗାଁରେ ଦେଖବାର୍ ଅଛେ, ଠିକ୍ ଅଛେ। ତ ସପୋଜ୍ ମୁଇଁ ଆମରଟା ଓଡ଼ିଶା, ଯେହେତୁ ଓଡ଼ିଶା ମୁଇଁ ସିଲେକ୍ଟ କଲି। ଓଡ଼ିଶା, ତାପରେ ଆମେ ଆମର୍ ଡିଷ୍ଟ୍ରିକ୍ଟ ସିଲେକ୍ଟ କର୍ମା, ଆମେ ବରଗଡ଼ ସିଲେକ୍ଟ କରମି। ଆପଣ ଯେନ୍ ଡିଷ୍ଟ୍ରିକ୍ଟର ହେଇଥିବେ, ସେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ଆପଣ ଯଦି ସମ୍ବଲପୁର ଡିଷ୍ଟ୍ରିକ୍ଟର, ତ ଆପଣ ସମ୍ବଲପୁର ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ, ଠିକ୍ ଅଛି। ତାପରେ ନିଜର୍ ବ୍ଲକ୍, ସପୋଜ୍ ମୁଇଁ ଦେଇଦେଲି, ବିଜୟପୁର ଦେଇଦେଲି, ହେଲା। ଆପଣମାନେ ଜାଣି ରଖୁନ୍ କି ମାନେ ମୁଇଁ ବିଜୟପୁର ନୁହେଁ, ମୁଇଁ ଭେଡ଼େନ୍ ବ୍ଲକ୍ର, ହେଲା। ତ ମୋର୍ ସେଥି ମୋର୍ କିଛି ଇଣ୍ଟ୍ରୋଡକ୍ସନ୍ ଦେବାର୍ ନାଇଁନ। ମୁଁ ଆପଣଙ୍କୁ ଗୁଟେ ଦେଖେଇକରି, ବତେଇକରି ଦେଖେଇ ଦଉଛେ, ଆଉ କିଛି ନାଇଁ। ତ ଦେଖୁନ୍, ତାପରେ ବିଜୟପୁର ବ୍ଲକ୍ ପରେ ଆମେ ମାନେ ଯେନ୍ ଇଟା ଆମର୍ ଗ୍ରାମ ପଞ୍ଚାୟତ ମାନେ ପଲେଇ ଆସ୍ଲା, ଠିକ୍ ଅଛେ। ତ ବୁଢ଼ାପାଲି, ମନେକର ବୁଢ଼ାପାଲି ସିଲେକ୍ଟ କରିଦେଲି। ସରି, ଭିଡ଼ିଓ ଟିକେ ଲମ୍ବା ହଉଛେ, ଆପଣମାନେ ଧ୍ୟାନ ସେ ଦେଖବେ ଆଉ କିଛି ଜିନିଷଟେ ଶିଖବାର୍ କେ ଚେଷ୍ଟା କରୁନ୍। ଆଉ ସେଥିର୍ଲାଗି ତ ମୁଇଁ ଟିକେ ମାଫ୍ କରିଦେବେ, ଯେନ୍ତା କଲେ ଭିଡ଼ିଓ ଟିକେ ଜଷ୍ଟ ଲମ୍ବା ହଉଛେ, ହେଲା। ତ ଧ୍ୟାନ ସେ ଦେଖୁନ୍, ହେନ୍ତା କିଛି ନାଇଁ ଭାବବେ। ଆଉ ସବମିଟ୍ କରିଦେବେ, ହେଲା। ସବମିଟ୍ କଲା ପରେ ଆପଣଙ୍କର ଯେତେ ବି ଲିଷ୍ଟ ଥିବା ଏଥି ପଲେଇ ଆସ୍ବା। ତ ଟିକେ ନେଟ୍ ସ୍ଲୋ ଥିବାର୍ ଲାଗି ଟିକେ ଲେଟ୍ ହଉଛେ, ସେଥିର୍ ଲାଗି କ୍ଷମା କରବେ। ଦେଖୁନ୍, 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 ବୁଢ଼ାପାଲି ଏଥିନ୍ ଫାର୍ଷ୍ଟରେ ଅଛେ। ଦେଖୁନ୍, ଗଜାରୀ ପୋଡ଼, ଜଟିଆ ପୋଡ଼ ବାପାଙ୍କର ନାମ, ହାଉସ୍ ଏଡପ୍ଟେଡ୍ ଓମେନ୍, ଏସବୁ ପଲେଇ ଆସିଛେ। ଦେଖ, ଟୋଟାଲ୍ 1,20,000 ଟଙ୍କା। ଚାରିଟା ଇନଷ୍ଟଲମେଣ୍ଟରୁ ଆମାଉଣ୍ଟ ରିଲିଜ୍ ହେଇଛେ ପୁରା, 1,20,000 ଟଙ୍କା ଆର୍ କମ୍ପ୍ଲିଟ୍ ହେଇସାରିଛେ। ତ ଏନ୍ତି କରି ଆପଣ ନିଜର୍ ସବୁ, ତାମାନେ ନିଜର୍ ନାଁ ଆସିଛେ କି ନାଇଁ ବୋଲି ତାମାନେ ଚେକ୍ କରିପାରବେ। ଯଦି ଇ ଭିଡ଼ିଓ ଭଲ୍ ଲାଗଲା ବେଲେ ପୁରାପୁରି ମାନେ ଦେଖୁନ୍, ଠକାଠକି ନାଇଁ କଲେ ଗଲେ ସବସ୍କ୍ରାଇବ୍ କରିନଉନ୍ ଆର୍ ପାଖେ ଥିବା ବେଲ୍ ଆଇକନ୍କେ ଦବେଇନଉନ୍ ଆର୍ ହେଇପାରବା ବେଲେ ନିଜର୍ ସାଙ୍ଗସାଥିମାନଙ୍କୁ ସେୟାର କରୁନ୍। କାଁ ହେଲେ ବେଲେ ଇଟା ଏନ୍ତା ଫାଲତୁ ଭିଡ଼ିଓ ନୁହେଁସେ। କାଁ ହେଲେ ବେଲେ ଇଥି ଇ ଭିଡ଼ିଓ ଦିନ ତୁମର୍ ସାଙ୍ଗେ ସାଙ୍ଗେ, ଜଣକର୍ ସାଙ୍ଗେ ସାଙ୍ଗେ ଅନ୍ୟ ଜଣକର୍ କିଛି ହେଲ୍ପ ବି ହେଇପାରୁଛେ। ଠିକ୍ ଅଛେ, ତ ଠିକ୍ ଅଛେ, ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ ଆର୍ ସେୟାର କରବେ। ଆଉ ଯଦି ହେତ୍କିରି ଯଦି କିଛି ନାଇଁ, ଯଦି ଚାହୁଁଛ କି ସବସ୍କ୍ରାଇବ୍ ନାଇଁ କରେ, ମୋର୍ କେଁ ଯାଉଛେ ବୋଲୁଛ ବେଲେ ନା କଲେ ବି ହେନ୍ତା କିଛି ନାଇଁ, ଚଲବା। Thank you.